ଚିଲି ଚିକେନ, ଚିକେନ ପକୋଡ଼ା, ଏଇଟା ସାଲାଡ। ଏଇଟା ସାଲାଡ। ଆରୁ ଚାଲିଛେ ଆମର ପାଠ। ଓମ୍ ଭୂର୍ଭୁବଃ ସ୍ୱଃ ତତ୍ସବିତୁର୍। ଆପି ଆମର ଭୋଜି ଭୁଜା ଏମିତି ସବୁଦିନ ମିଲୁଥିବ, ସବୁଦିନ ତ ନାଇଁ ଯେ ସବୁ ବର୍ଷ। ଘୁମରଗୁଡ଼ା ଆସିଛେ ଭାଇ, ଆମକୁ ତ ବହୁତ ଖୁସି ଲାଗଲା। ଖେଦିକ ଟେଢ଼ ହେଇଗଲେ ଭାଇ, ଚାଲି ନାଇଁ ପାରବା। ଏତ୍କି ମୁଇଁ କହେବାର ଅଛି ଗାଇସ୍, ବାଏ। ଦେଖ, ତୁଇ ଆମକେ ଆଶୀର୍ବାଦ ଦେ ହେଲା, ସବୁ ବର୍ଷ ଏମୁ। ହଁ। ପିଲା ବୋଲେ ପରୁ ଇନ୍ତି ଦିନକେ ଦେଖବି। ହଁ, ଏସୁ ଆଷାଢ଼ ଶ୍ରାବଣ ମାସେ ମୋର ବୁଢ଼ା ବାଦ ହେଇଗଲା। ହଁ, ହଁ, ଆମେ। ହଏ ପ୍ରଭୁ, ହେତି ତ ମୁଇଁ ଅଛେ ନା। ହଁ, ସେ ଘର, ଠିକ୍ ଅଛି, ବଡ଼। ସେ ଘର ନା କାନୁ? ଭଲସେ ଥିବ, ଭଲସେ ଥିବ। ଭଲସେ ଥିବ। ହଁ, ଠିକ୍ ଅଛି, ମା। ଠିକ୍ ଅଛି, ବାଏ, ଟିକେ କରିଦିଅ। ଏମିତି ଟିକେ କରିଦିଅ। ଜୟ ମା, ମା। ଯାଅ। ତ ହେଲୋ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ସବୁ ଭଲ୍ ଥିବ। ତ ଆଜି ଆମେ ଯାଉଛୁଁ ଭୁଜି କରି। ଆଫ୍ଟର 13 ବର୍ଷ ପରେ, ଯେନ୍ ଆମେ ସ୍କୁଲନେ ପଢ଼ୁଥିନୁ, ପ୍ରଥମରୁ 8 କ୍ଲାସ୍ ତକ୍ ସବୁ ସାଙ୍ଗମନ ସାଙ୍ଗେ ଯାଉଛୁଁ ଆଜି। ତ ଆଜି ଆମେ ଯାଉଛୁଁ ରାମପୁର, ଯେନ୍ଟା କି କଳାହାଣ୍ଡିର ବ୍ୟୁଟିଫୁଲ୍ ପ୍ଲେସ୍, ଯେନ୍ଟା କି ନେଚର୍ ସେ ଭରପୁର, ବହୁତ ବଢ଼ିଆ ବଢ଼ିଆ ଜାଗା ମାନେ ଅଛେ। ଆସପାସ ଦେଖୁଥିବ କେନ୍ତା କେନ୍ତା ସିନ୍ ମାନେ ବହୁତ ବଢ଼ିଆ ଲାଗୁଛେ। ଆରୁ ସବୁ ଚାଇଲ୍ଡହୁଡ୍ ଫ୍ରେଣ୍ଡ ମାନେ ଏଇଟା ସବୁ। ଆଏ। ତ ଯାଉଛୁଁ, କେନ୍ତା ଲାଗୁଛେ କିଛି କହବ? ମଜା ଲାଗୁଛେ ନା ହୋ। ମାଲ ମାନେ ଆସିଥିଲେ ଆର୍ ବଢ଼ିଆ ଲାଗିଥିଲା। ରାମପୁର ତ ଖେଟି ସାରନୁ ନା, ଇରୁ ଷ୍ଟାର୍ଟ କରୁଛୁଁ ଭିଡ଼ିଓ। କେନ୍ ନାକେ ଯିମୁ ଆଡ଼ା? ନା କେନ୍ଟା ନୁ? ଘୁମର, ଘୁମର, ଘୁମର ନେ ରନ୍ଧା ବଢ଼ା କରମୁ ଆର୍ ଖାନା ପିନା ଟିକେ ହେନେ ହେବା, ପୁରା ମଉଜ ହେବା। ହଁ। ସୁଧୀର କହୁଥିଲା ଯେ ଫିଲ୍ଡ ଭଲ୍ ଜାଗା ଅଛେ କେଁ? ସୁଟିଂ କେ। ଚାଲ, ଚାଲ। ଭଲ୍, ଭଲ୍ କେ। ଚାଲ, ଚାଲ। ପଡ଼ବାରେ। ଏ ରୋଡ ନା ତ ଗୋଟେ ରୋଡ ନା। ସିଧା, ସିଧା। ଠିକ୍ ଅଛେ ବାବା, ଠିକ୍ ଅଛେ। ତ ଫାଇନାଲି ଆମେ ପହଞ୍ଚି ସାରିଛୁ। ଗାଁ ନା କେନ୍ ଆଡ଼େ? ଘୁମର। ଘୁମର ପହଞ୍ଚି ସାରନୁ ନା। ତ ଗାଡ଼ି ଇନେ ରଖବାକେ ପଡ଼ବା। ଖସରବାର ପଡ଼ବା। ହଁ। ଏ ଦେ, ଗତଲେ ଆନ ରେ ମାନସ। ଆଡ଼ା। ଚିନି ଚୁନା ମନ ଧର। ଦିଅ ଆଡ଼େ, ମୁଇଁ ନଟି ଧରସି। ମୁଇଁ ଟିନି ଧରୁଛେଁ ହୋ। ଆସୁଛୁ ଗୋ ଆମେ। କେନ୍ ଧରିଛୁ ଏଟା? ଇଟା ମୁଇଁ ଟମାଟୋ ଆର୍ କଲକି ଧରିଛେ, ଇଟା କାଟମା। ଜାଗାର ନାଁ ହଉଛେ ଘୁମର। ଘୁମର, ଯେନ୍ଟା କି ରାମପୁର ଅଣ୍ଡର ନେ ଆଇସି। ତ ମୋଷ୍ଟ ପପୁଲାର ଜାଗା ଗୁଟେ, ପିକନିକ୍ ସ୍ପଟ୍ ଗୁଟେ, ବହୁତ ସୁନ୍ଦର ଲାଗ୍ସି। ତ ଆମେ ତ ନି ଦେଖଲା, ଦେଖାମା, ପୁରା ମଉଜ ହେବା। ତେଲ, ତେଲ। ତେଲ ହେବା। छोटा छोटा है ना, काला काला। ऐसा दिखता है। उसे तेल बनाते हैं। तेल बनाते हैं। ତ ଭାଇ, ଯେନ୍ ଜାଗାକେ ଆସିଛୁଁ, ଚାର୍ ଆଡ଼େ ଖାଲି ଜଙ୍ଗଲ ଏକା ଜଙ୍ଗଲ, ସବୁଆଡ଼େ ପାହାଡ଼ ପାହାଡ଼ ଅଛେ। ଆମେ ମଝିକେ ଆସିଛୁଁ। कुछ ऐसा सीन है भाई साहब। କାଣା ପାସରି ଯାଇଥିନୁ, ଆନି ଯାଇଥିନୁ, ବେସନ ପାସରି ଯାଇଥିନୁ ପକୋଡ଼ା ବନାବାର ଲାଗି। ଆନିଛୁ ଏବେ। ଯାଉଛୁ, ପୁରା ରସି ପଡ଼ି ଗଲୁ ନା। ଜଙ୍ଗଲ ରାସ୍ତା ଚାଲବାଟା ବଡ଼ା ମୁସ୍କିଲ ହେ। ପୁରା ପେନ୍ ପବନ ବି ନି ମିଲବା, ଶୋଷ ହେଇଗଲୁ ନା। ଏଟା ସେ ପାଖେ ଗଲେ ପେନ୍ ମିଲବା। କେଁ ଚାଷ ମାନେ ଖୁବ୍ କରସନ୍? କେନ୍ ଦିଗେ ସେ ତମମାନେ ଯାଉଛ ଗୋ? ହଁ। ଖେତ୍କେ ଯାଉଛ କି କେନ୍ତା? ଖେତ୍କେ ଯିବ କି? କେଁଟା ମାନେ? ଅଲସି ବେଲ୍ କେଁଟା ଏଟା? ଅଲସି, ହଁ, ହଁ। ହଁ। ହଁ, ହଁ। ନାଇଁ, ମାନସ। କେତେ ଦୂର? ଓ ହଁ, ଆ, ଆ। ଉପରେ ଅଛି। ଡଙ୍ଗର ତଲେ ରସରକେଲି ଭାଙ୍ଗି ରେ। ଆର୍ କେତେ ଦୂର ପଡ଼ବା? ये आसपास का कुछ ऐसा नज़ारा, मज़ा आ गया भाई। ଫାଇନାଲି ଆମର୍ ଜାଗା ପୁରା ଡିସାଇଡ୍ ହେଇଗଲା ଇ ଲଗେ। ଭଲ୍ ଅଛେ ଜାଗା। ପାଖେ ଝରନ୍ ଗୁଟେ ବି ଅଛେ, ଆର୍ ଇନେ ଆମର୍ ରନ୍ଧା ବଢ଼ା ସବୁ ହେବା। ତ ସବୁ ଲୋକ୍ ଆରୁ ପାଖେ ଝରନ୍ ଫରନ୍ ବି ଅଛେ, ପାନି ଫାନି ସୁବିଧା ସବୁ କିଛି ସୁଇଟେବଲ୍ ଅଛେ। ଇନେ ରୋଷେଇ କର୍ମା। ଆରୁ ଇଟା କୁଛ ଏନ୍ତା ଏନ୍ତା ଦିଶୁଛେ। କାଣା କହେବୁ, ଆସିକିନା କେନ୍ତା ଲାଗୁଛେ? ମୁଇଁ କେଁ? ମୁଇଁ ଖାଲି ମଦ ପିଇବାର ଅଛି ଆଗ, ପଛେ ମୁଇଁ ସବୁ କହି ପାରବି, ନାଇଁ ନାଇଁ କୁହେ ହେଲା। ଠିକ୍ ଅଛେ ଭାଇ, କେ ଭାଇ ନା ଚୁଇଲ୍ ବନଉଛନ୍ ରୋଷେଇ କରବାର୍ ଲାଗି। ବାମନ ଭାଇ, ଯିଏ କି ରୋଷେଇ କରବାର୍ ଲାଗି ଆନିଛୁ ସ୍ପେସିଆଲି, ୟୁଗାଣ୍ଡାରୁ ଆନିଛୁ ତାକେ। ତ କାଁ କାଁ ଆଇଟମ୍ ବନାବା, ଶଲା ଭଲ୍ ନାଇଁ ଲାଗଲେ ପୁରା ଠୋକମୁ ନା ସବୁ ମିଶିକରି। ହେଲା ତୁ। ଆମର ପୂଜାରୀ। ଓ ମାଇ ଗଡ୍। ଓମ୍ ଭୂର୍ଭୁବଃ ସ୍ୱଃ ତତ୍ସବିତୁର୍। ଦେଖନୁ ମନ୍ତ୍ର ଟିକେ ହଉ। ଏ ଦେ, ବାମନ କି ଡାକ ନା। ହଉ, ଆଡ଼େ। ବଡ଼ ରେ। ପୂଜା କର। ଚଢ଼ି ଗଲି। ମନ୍ତ୍ର ଟିକେ ପଢ଼। କାଠ ମେଳେ କର କରିଥିଲେ। ଗାଁର ଦେବୀ ଦେବତା, ଶନି, ରାହୁ, କେତୁ ସବୁ ଆମକେ ବନେ କର ନେବୁ। ବନେ କର ଖା ପିଆ କର ଭୋଜି ଭୁଜା ଏମିତି ସବୁଦିନ ମିଳିତ ହୋ, ସବୁଦିନ ତ ନାଇଁ ଯେ ସବୁ ବର୍ଷ। ନାଇଁ, ସବୁଦିନ ବି ମିଳୁଥିଲେ ଚଲବା। ସବୁଦିନ ବି ମିଳୁଥିଲେ ଚଲବା। ଆମର ପୂଜା ପାଠ ସରିଗଲା। ଆମେ ଇ ଲଗେ ଟିକେ ରନ୍ଧା ବଢ଼ା କରବାର୍ ଲାଗି କିଛି କିଛି ବ୍ୟବସ୍ଥା କରବାକେ ପଡ଼ବା। ତ ଭିଡିଓ ନେ ଥିଅ, ଟିକେ ରନ୍ଧା ବଢ଼ା କରସୁଁ। सबसे पहले हम तैरल करने वाले हैं। ହଁ। ହିରୋ ନା ଦାଦା, ତମେ ଅଲୱେଜ ହିରୋ ନା। ଆମର ଭାବି ଗୋଟେ ପୁରା ଫିଦା ହେଇଯିବେ ନା ହେଲା। ଏଟା ଆମର ପାର୍ଟନର ଗୋଟେ। ଏଇଟା ହଁ। ବଡ଼ଦା। दिखाते हैं। हम लोग खा रहे हैं उधर, बड़ी फोड़ी कुछ मार रहे हो, चिकन भी दिया है मेरे को, लेकिन हम नहीं खाएंगे, बाद में खाएंगे चिकन। अब पहले बड़ी खाएंगे। हाँ, हाँ। सबसे पहले हम ବିଜୟ ଦାକେ କହେମା, ସେ କିଛି କହେବେ। ହାଏ ଗାଇସ୍, ମୁଇଁ ହେଲା ବିଜୟ କରସେଲ। ଆମେ ହେଲା ଇଚ୍ଛାପୁର ଗ୍ରାମର ୟୁପି ସ୍କୁଲର ବ୍ୟାଚର ପିଲାମାନେ ଆସିଛୁ। ଆମେ ସ୍କୁଲର ପିଲାମାନେ ସାଙ୍ଗେ ନେଇ ହେଲା ଆମେ ଆସିକରି ବେଶୀ ଖୁସି ଲାଗୁଛେ। ଆମେ ରାମପୁର କାଣା ଏଇଟା ଘୁମରଗୁଡ଼ା ଆସିଛେ ଭାଇ, ଆମକୁ ତ ବହୁତ ଖୁସି ଲାଗଲା। ଖେଦିକ ଟେଢ଼ ହେଇଗଲେ ଭାଇ, ଚାଲି ନାଇଁ ପାରବା, ଏତ୍କି ମୁଇଁ କହେବାର ଅଛି ଗାଇସ୍, ବାଏ। ଆରୁ ଯେତେ ବି ଆମର ବ୍ୟାଚର ପିଲାମାନେ ନେଇ ଆସଲେ, ସବୁ ଲୋକକେ ଆମେ ମିସ୍ କରୁଛୁ। ବ୍ୟାକ୍ କ୍ୟାମେରା ଟିକେ କର। ଆମର ଗିରୀଶ ଭାଇ ଆରୁ ଆମର ସେ ପୂଜାରୀ ଭଞ୍ଜା ମାନସକର ପଲଉଛନ୍ ନା, ଆମର ସାଙ୍ଗେ ରିସାଇ କରି ଫୁଲ୍ ସାଇଜ ଗୋଟେ ନିକ ଯେ ତଲକେ ଗଲେ ମାରମା ସିଙ୍ଗାରୀ ନାଇଁ। ତ ଆମେ ଏବେ ଅନୁରୋଧ କର୍ମା ଟୁନା ଦା, ସେ କିଛି କହେବେ। ତ ଆମର ସାଙ୍ଗ ମନ ସାଙ୍ଗେ କାଣା କାଣା ଆଜି ଆସିଥିନୁ, କେନ୍ତା ଲାଗଲା, କାଣା କିଛି ଗୋଟେ ପଦ କଥା ବି କହେବେ। ଏକ ନମ୍ବର ଲାଗଲା ଆମ ସାଙ୍ଗ ମନ ସାଙ୍ଗେ। ତୋରଣୀ ଦା ଅଛନ୍, ସେମନକେ ବି କିଛି କହେବାର୍ ଲାଗି ଅନୁରୋଧ କର୍ମା। ଆର୍ ଯେତ୍କି ମୋର୍ ସାଙ୍ଗମାନେ ବାକି ପଛୁଆ ରହିଗଲେ, ସେମାନକେ ବି ଆମେ ମିସ୍ କରୁଛୁଁ। ସେମାନେ ବି ଆସନ୍ତା ବର୍ଷକେ ଆମ ସାଙ୍ଗେ ମିଶବେ ବେଲେ ଆର୍ ଟିକେ ଭଲ୍ ହେବା। ହଏ, ସବୁ ଲୋକ୍ ଯଦି ଆସବ ବେଲେ ଆର୍ ଭଲ୍ ଲାଗବା। ହଏ। ଯା ହଉ, ଏତ୍କି ଆମେ ଇଚ୍ଛାପୁର ସ୍କୁଲରୁ ଆସିଛୁଁ, ଏତ୍କି ପିଲା, ବଡ଼ କଥା ହେ। ଆମର୍ ପିଲା ସାଙ୍ଗସାଥି ମାନେ ବି ବାହାର୍ ପଲେଇ ଗଲେ, ଫେର୍ ବି ଆସି ନାଇଁ ପାରି। ନେକ୍ସଟ ଟାଇମ୍ ଦେଖମା ବେଲେ ଦୋସ୍ତ, ଆପଣ ମାନକେ ଆମେ ଫେର୍ ସେ ଆମର୍ ସାଙ୍ଗ ମାନକେ ମିଲେମା, ସେତ୍କି ଏକା ଆମେ କହୁଛୁ, ହେଲା। ନିୟର ବାଏ ବାଏ। ତ ଆମେ ଏବେ ପିକନିକ୍ ସବୁ କାମ ସରଲା, ଭୋଜି ପତର ସବୁ ସରଲା, ଆମେ ଖାନା ପିନା ସବୁ ସାରନୁ। ଏ ବର୍ତ୍ତମାନ ଆମେ ଘରକେ ଯାଉଛୁଁ ସବୁ ସାଙ୍ଗମାନେ ମିଶିକିନା। ତ ଆଜି ଆସିକିନା ବେଶୀ ବେଶୀ ଭଲ୍ ଲାଗଲା, କେଁ କାଜେ ବେଲେ ଆମେ ଛୁଆ ବେଲୁନ୍ ସାଙ୍ଗମାନେ ସବୁ। ଯା ହଉ, ଆଜି ଭେଟନୁ, ବଡ଼ା ଖୁସିର କଥା ହେ ଇଟା। ଏବେ ବି କିଛି କହେବେ ଦୁଇ ପଦ, ତ ଆମେ ଅନୁରୋଧ କରୁଛୁ ସାଙ୍ଗମାନେ ସବୁ କିଛି କୁହନ୍। ଯା ହଉ, ଭଲ୍ ଲାଗୁଛେ, ଆମର୍ ସାଙ୍ଗସାଥି ସବୁ ଆସଲେ। ବାକି ଆମର୍ ବେଶୀ ଲୋକ୍ ବି ନାଇଁ ଆସିନା। ଆରୁ ହଏ, ବେଶୀ ମିସ୍ ଲାଗୁଛେ, ଆରୁ ବେଶୀ ଖରାପ ଲାଗୁଛେ। ହଏ, ଖରାପ ଲାଗୁଛେ। ଆଜି ଡେଟ୍ ନେ ବାକି ପିଲାମାନେ ବି ନାଇଁ ଆସି, ହେଟା ଗୋଟେ ଟିକେ ଆମକେ ଦୁଃଖ ଲାଗଲା। ବାକି ଭଲ୍ ହେଲା ପିକନିକ୍। ତ ପଦ୍ମରାଜ ଭାଇ ଅଛନ୍, ସେ କିଛି କହେବେ। ମତେ ଇଟା ଆସିକରି ଭଲ୍ ଲାଗଲା, କିଛି ଆମର୍ ସାଙ୍ଗ ମାନେ ନାଇଁ, ମିସ୍ ଲାଗୁଛେ। ହଁ, ଭଲ୍ କଥା ହେ। ରଗଲି ଥିଲା, ଇନେ ଆମେ ଦେଇ ଦଉଛୁଁ ବଡ଼ମା ଘରକେ। ଆନ ଗାଏ, ବଡ଼ମା ତୁଇ ଖୁସି ତ? ହଁ। ଭଗବାନ, ତୁଇ ଆଶୀର୍ବାଦ ଦେ ଗୋ, ଆମକେ କିଛି ନାଇଁ ହେଲା। ମାଂସ ରାନ୍ଧଲା ମାଂସ ଅଏଁଟା କଲାଟା ନି ସେ। ଏଟା ଭଲ୍ ମାଂସ ଖାଇବ। ଏ ଥାଲି। ଇଟା ନେ। ତୋର କୁଲାଟା କାଣା ଇଟା? ନା, ବଡ଼ମା। ଏନ୍ତା ନା ଗା। ଦେଖ, ତୁଇ ଆମକେ ଆଶୀର୍ବାଦ ଦେ ହେଲା, ସବୁ ବର୍ଷ ଏମୁ। ମଙ୍ଗଳ କରୁ ବାପା, ହଁ। ଭଗବାନ ମଙ୍ଗଳ କରୁ। ହଁ, ବଡ଼ମା, ଜୁହାର ବଡ଼ମା। ଭଗବାନ ମଙ୍ଗଳ। ଆର୍ ଥରେ ବି ବେସୁନଟା ନେବ ହେନ୍ତା ହେଲେ। ହଁ, ବାପା, ଯାଅ। ତ ଫାଇନାଲି ଗାଇସ୍, ଆମର ଭୋଜି ଇନେ ସରି ଯାଇଛେ। ତ ଏବେ ଆମେ ଘରକେ ବାହାରୁଛୁଁ। ଯଦି ଭିଡ଼ିଓ ଆପଣ ମାନକେ ଭଲ୍ ଲାଗଲା, ଲାଇକ୍ କରନ୍, ସେୟାର କରନ୍ ଆର୍ ସବସ୍କ୍ରାଇବ୍ ଜରୁର କରନ୍। ଯାତ୍ରାକେ ଯାତ୍ରା, ବର୍ଷକେ ବର୍ଷ। ହଁ, ହଁ। ମୁଇଁ ଖେଲ୍ ନାଟ କରୁଛି। ହଁ, ହଁ। ପ୍ରଭୁ ଆଶୀର୍ବାଦରେ ଦେଇ ମତେ ମା ଠାକୁରାଣୀ ଜଗତର ମାତା। ଆମେ ଇନକେ ଭୋଜି କରୁନ୍ ଏଇଲୁ ଯେ କିଛି ଅସୁବିଧା ନାଇଁ ହେତୁ? କିଛି ଅସୁବିଧା ନାଇଁ। ହଁ ମାତା, ହଁ। କିଛି ଅସୁବିଧା ନାଇଁ। ହଁ। ପ୍ରଭୁ ଭଗବାନ ମଙ୍ଗଳ କରି ଯିବ, ଯାଅ। ହଁ। ହେଲା। ହେନ୍ତା ଆସ। ବୋଲେ ପରୁ ଇନ୍ତି ଦିନକେ ଦେଖବି। ହଁ, ହଁ, ରାଇଟ୍। ମା, ହଁ। ଏସୁ ଆଷାଢ଼ ଶ୍ରାବଣ ମାସେ ମୋର ବୁଢ଼ା ବାଦ ହେଇଗଲା। ହଁ, ହଁ, ହଁ। ହୟ। ଆସନ୍ତା ବର୍ଷ ନା ତମକେ ଆର୍ ଭେଟମୁ ଆମେ। ହୟ ପ୍ରଭୁ, ହେତି ତ ମୁଇଁ ଅଛେ ନା। ହଁ, ସେ ଘର, ଠିକ୍ ଅଛେ, ସେ ଘର ନା କାନୁ? ଭଲସେ ଥିବ, ଭଲସେ ଥିବ। ଭଲସେ ଥିବ। ଚାଲଲୁ। ହଁ, ଠିକ୍ ଅଛେ ମା। ଠିକ୍ ଅଛେ, ବାଏ ଟିକେ କରିଦିଅ। ଏମିତି ଟିକେ କରିଦିଅ। ଜୟ ମା ମହାକାଳ।